ଯଦି ଆପଣମାନେ କାମ ଭଲ୍ କରି କରୁଛନ୍, ତ ପ୍ରୋଜେକ୍ଟ ପିଲରଟେ ଲଗାବାର ଲାଗି କାଁ ହେଲା ଯେ ଡରୁଛନ୍? କେନ୍ କାମ ଏ, କେନ୍ତିରୁ କାମ ଆସଲା, କେନ୍ତା ହିସାବେ କାମ ହଉଛେ, କେତେ ଲକ୍ଷ ଟଙ୍କାର କାମ ହଉଛେ, କେତେ କୋଟି ଟଙ୍କାର କାମ ହଉଛେ, ଏଟା କିଛି ବି ବୁଝି ନାଇଁ ହେବା। ତ ଆପଣମାନଙ୍କୁ ଦେଖଉଛୁ, ଏଟା ହଉଛେ ସେହି ପୁରୁଣା ଦିବାଲ, ଆଉ ଇଟା ହଉଛେ ନୂଆ କରି ଖାଲି ଢଲେଇ କରି ଦଉଥିବା କଂକ୍ରିଟ ଆଏ। ଇ ଜାଗାରେ ସେମାନେ ମାଟି ପକେଇ ଦେଇଛନ୍, ଆଉ ମାଟି ଦେଇକରି ଇନ ପାଣି ଦଉଛନ୍। ଅତି ଦୁଃଖର କଥା, ବଜେଟ୍ ଆପଣଙ୍କର ଯଦି ନାଇଁନ ବଏଲେ ହିଁ ଆପଣମାନେ ପ୍ରୋଜେକ୍ଟ ପିଲର ବନେଇ ନାଇଁ ପାରିଥିବେ, ଆମର ଯାହା ଆଶା ଲାଗୁଛେ। କିନ୍ତୁ ଇ ଜାଗାରେ ହୁଏତ ସିମେଣ୍ଟର ଗୁଟେ ବାଉଣ୍ଡ୍ରି ଦେଇଦେବାର କଥା, ଆଉ ପାଣିଟା ଦେଇଦେଲେ ବହୁତ ସ୍ଥିର ହିସାବେ ରହେତା, ଆର୍ ପାଣିଟା ବଢ଼ିଆ ହିସାବେ ୟୁଜ୍ ହେଇପାରତା। ଯେନ୍ମାନେ ଇ ଜାଗାରେ ପାଠଶାଠ ପଢ଼ିକରି ଆଇଛନ୍ ଆଉ ଲୋକଙ୍କୁ ଭକୁଆ ବନଉଛନ୍। ଆମର ଖାଲି କଥା ରହେଲା, ଆମେ ଟିକେ ଦେଖାବାର୍ ଲାଗି ଚେଷ୍ଟା କରସୁଁ, ଆଉ ସତ୍ କହେବାର୍ ଲାଗି ପ୍ରୟାସ କରିଥିସୁଁ, ଆଉ ଦେଖେଇଥିସୁଁ କି ଏନ୍ତା ପୁରୁଣା ଦିବାଲ ସାଙ୍ଗେ ସାଙ୍ଗେ ଗୁଟେ ନୂଆ ଦିବାଲ କରି ଦିଆଯାଏସି, ଆଉ ଲକ୍ଷାଧିକ ଟଙ୍କାକେ ଜଣଙ୍କର ପକେଟ୍କେ ଠେଲି ଦିଆଯାଏସି। ଜୁହାର। ଦେଖୁନ୍, ଆମେ ଇହାଦେ ଅଛୁଁ ଗୁଟେ ରାସ୍ତା ଯେନ୍ଟା କି ହଉଛେ କଣ୍ଟାବାଞ୍ଜିରୁ ତୁରେକେଲାକେ ସଂଯୋଗ କରିଥିବାର ସେହି ରାସ୍ତାରେ ଅଛୁଁ। ଆଉ ଇ ଜାଗାର କିଛିଟା ଦୃଶ୍ୟ ଆପଣମାନଙ୍କୁ ଦେଖାବାର୍ ଲାଗି ଚାହେମୁ ଆମେ। ଏ ଦେଖୁନ୍, ପହଲା ତ ଆଜ୍ଞା ମାନେ ସେ ଜାଗାରୁ ସର୍ଟକଟ୍ ମାରିକରି ସେ ଜାଗାରେ ରାସ୍ତାରେ ପଲାଲେ। ଦେଖାବାର୍ ଲାଗି କହେମି, ଦେଖୁନ୍, ଇନୁ ସର୍ଟକଟ୍ ମାରିକରି ସିଆଡ଼ନୁ ପଲାଲେ। ପଲାବାର କାରଣଟା କାଣା ରହିଛେ, ଆପଣମାନଙ୍କୁ ଦେଖାମି ମୁଇଁ। ମାନେ ଇ ଜାଗାରେ ଆମର ଆଖିରେ ଗୁଟେ ଦିଶଲା କି ଇ ଜାଗାରେ ଗୁଟେ ପୋଲ ନିର୍ମାଣ କାମଟେ ଚାଲିଛି। ଆଉ ଇଟାକେ ଆମେ ଦେଖବାର୍ ଲାଗି ଚାହୁଁଛୁଁ, ଦେଖୁଁ ଟିକେ କାଣା ଆକ୍ଚୁଆଲି ଇ ଜାଗାରେ ଅଛେ ଯେ। ଇ ଜାଗାରେ ଆମେ ଯେତେବେଲେ ଟିକେ ଦେଖାଦୁଖି କରୁଥିଲୁ ଇଆଡ଼େ ସିଆଡ଼େ ଆଖେ ପାଖେ କି ଇଟା କାଣା କାମଟେ ଚାଲିଛେ, ସେଇ ଜିନିଷଟା ଦେଖବାର୍ ଲାଗି ଆମେ ଆସ୍ନୁ, ଆଖେ ପାଖେ ଦେଖନୁ ଇ ଜାଗାରେ କେନ୍ସି ଜାଗାରେ ପ୍ରୋଜେକ୍ଟ ପିଲରଟେ ଲାଗିଛେ କେଁ ବୋଲିକରି, ନାଇଁ ଦିଶବା। କିନ୍ତୁ ଇ ଜାଗାରେ କାମଟେ କରାଯାଉଛେ, ଯେନ୍ଟା କି ମୁଖ୍ୟ ରାସ୍ତା ରହିଛେ କଣ୍ଟାବାଞ୍ଜିରୁ ତୁରେକେଲା ଯାଉଥିବାର ଯେନ୍ ମୁଖ୍ୟ ରାସ୍ତା ରହିଛେ ଦାବରି ପାଖେ ରାଇଟ୍ ସାଇଡ୍ରେ ହିଁ ଗୁଟେ ରାସ୍ତାଟେ ଯାଉଛେ, ଯେନ୍ଟା କି ବେହେରେନ୍ ସିଲେଟ୍ ଆଉ ଫୁଲକାନି ଯିବାର ଗୁଟେ ସର୍ଟକଟ୍ ରାସ୍ତାଟେ ରହିଛେ। ସେହି ଜାଗାରେ ଇହାଦେ ପୋଲ ନିର୍ମାଣ କାମ ହଉଛେ। କାମକେ ନେଇକରି କିଛି ଆପତ୍ତି ନାଇଁନ, କିନ୍ତୁ ଦେଖୁନ୍, ଯେତେବେଲେ ଦେଖଲୁ ଆମେ ଇ କାମଟେ ହଉଛେ ବଏଲେ ନା ତ ସିଆଡ଼ୁନୁ କିଛି ମାନେ ଲୋକଙ୍କୁ ଅଟକାବାର ଲାଗି କିଛି ବ୍ୟାରିକେଡ୍ ଲଗାଯାଇଛେ, ନା ତ ଇଆଡ଼କେ ଲୋକଙ୍କୁ ଅଟକାବାର ଲାଗି କିଛି କରାଯାଇଛେ। ହେ ସାଇଡ୍ରୁ ଗୁଟେ ଛୁଟିଆ ରାସ୍ତାଟେ ବନେଇ ଦେଇଛନ୍ ନିଜର ମନ ମାନେ ନିଜେ, ଆଉ ଲୋକମାନେ ଯାତାୟାତ କରୁଛନ୍। ଫେର୍ ବି ସେତ୍କି କଥା ନାଇଁ ସେ, ଯେତେବେଲେ ଦେଖଲୁ ଆମେ କି ଇ ଜାଗାର ପ୍ରୋଜେକ୍ଟ ପିଲର କିଛି ନିନ, ଇନ ଦେଖୁନ୍ ଯେ ଜଏଣ୍ଟ କରାଯାଇଛେ। ସେହି ଇଞ୍ଜିନିୟର ଆଜ୍ଞା ମାନଙ୍କର ଗୁଟେ କାରନାମାକେ ଆପଣମାନଙ୍କୁ ଦେଖାବାର ଲାଗି ଖାସ୍ କରି ମୁଇଁ ଇ ଜାଗାରେ ଚାହେମି। ଇଟା ହଉଛେ ପୁରନା ପୁଲିଆ, ପୁରନା ପୁଲିଆ ଇଟା ଭଙ୍ଗା ନାଇଁ ଯିବା। ଇତାର ଉପରେ ଖାଲି ଇ ଯେନ୍ ଦେଖୁଛନ୍ ଆପଣ ନୂଆ କରି ବନା ଯାଉଛେ, ଇଟା ଖାଲି ଉପରେ ଢଲେଇ କରି ଦିଆଯାଇଛେ। ଇ ଯେନ୍ ଏତେ ମୋଟାରେ ଦେଖୁଛନ୍ ଆପଣ, ଇ ଯେନ୍ ଢଲେଇ କଲାଟା, ଇଟା ହଉଛେ ମୋଟା କରି ଖାଲି ଉପରେ ଗୁଟେ ସ୍ଲାବ୍ ଢାଲି ଦିଆଯାଇଛେ। ବାକି ତକ ଯାହା ବି ତଲ୍ ଆଡ଼େ ରହିଛେ, ସେଇ ସବୁଟା ହଉଛେ ପୁରନା କାମ। କେତେ ଦିନର କାମ ଏ, କାଣା ଏ, ଆମେ ନାଇଁ ଜାଣି, କିନ୍ତୁ ଯେନ୍ଟା ଦିଶଲା ଆପଣମାନଙ୍କୁ ଦେଖାବାର ଲାଗି ଆମେ ଚେଷ୍ଟା କରୁଛୁଁ କି ପୁରନା କାମରେ ଫେର୍ ନୂଆ କାମଟେ ଚଲିଛେ, ଆଉ ଇ ଜାଗାରେ ଲୋକମାନେ ସୋର୍ ନାଇଁ ପାଉନ୍ ବୋଲିକରି ପ୍ରୋଜେକ୍ଟ ପିଲର ବି ନାଇଁ ଲଗାଯିବା। ଆଖେ ପାଖେ ଏ ଜାଗାରେ ଯେନ୍ ଜାଗାକେ ବି ଆପଣ ନଜର ଘୁରାବେ, ଇ ଜାଗାରେ କାଏଁ କାମ ହଉଛେ, କାଣା ହଉଛେ, କିଛି ବି ସୋର୍ ନାଇଁ ମିଲବା। ଯେନ୍ଟା କି ଇଟା ଫାଟକ ଆଡ଼କେ ଯାଇଛେ, ସେହି ରାସ୍ତା ତୁରେକେଲାରୁ ଯେନ୍ଟା କି କଣ୍ଟାବାଞ୍ଜି ରହିଛେ ମୁଖ୍ୟ NH ରାସ୍ତା, ସେହି ସାଇଡ୍ରେ ହିଁ ଇଟା ଆମେ ଛିଡ଼ା ରହିଛୁଁ ଇହାଦେ। ଯେତେବେଲେ ଆମେ ବେକ୍ କରୁଥିଲୁ, ଦେଖବାର୍କେ ପାଇନୁ ଇ ସ୍ଥିତିଟା। ଆପଣମାନେ ଦେଖୁନ୍, ଇଟା କେତେ ଦିନ ତକ୍ ଟିକବା? ଇ ଯେନ୍ ଜଏଣ୍ଟକେ ଆପଣ ଦେଖି ଆସୁନ୍, ଇ ଯେନ୍ ଜଏଣ୍ଟକେ ଦେଖୁନ୍ ଆପଣ, ଇ ଜଏଣ୍ଟକେ ଯଦି ଦେଖବେ ବଏଲେ ଇଟା ବେଶୀ ଦିନ ତକ୍ ନାଇଁ ଟିକେ, ଇଟା ବହୁତ ଜଲ୍ଦିରୁ ଜଲ୍ଦି ହିଁ ଖରାପ ହେଇଯିବା। ଆଉ ଖରାପ ହେବା ବଏଲେ ଇ ଯେନ୍ କାମ କରାଯାଉଛି, ଏଥିରେ ମାନେ କାଣା ହେବା ବୋଲିକରି ଭାବୁଛନ୍ ଆପଣ? ଇ ଯେନ୍ କାମ କରାଯାଉଛି, ଇ କାମରେ ଲସ୍ କାହାର ହଉଛି? ସେହି ଠିକାଦାର ତ ଆଜ୍ଞା ଆସଲେ, କାମ କରିଦେଲେ, ତାକର କାମ ସରଲା, ପଲେଇ ଗଲେ। ଆମେ ତଲ୍ ସାଇଡ୍କେ ବି ଯିମା ଟିକେ, ଯାଇକରି ଆପଣମାନଙ୍କୁ ଦେଖାବାର ଲାଗି ଚାହେମି। ଦେଖୁନ୍ ଇ ଜାଗାରେ, ଇନ ପୁରା ମାନେ ଜନା ପଡୁଛେ ଯେ ଆକ୍ଚୁଆଲି ସ୍ଥିତିଟା କାଣା ରହିଛେ। ମୁଇଁ କ୍ୟାମେରାମ୍ୟାନ୍କେ କହେମି, ସେ ଟିକେ ଇ ସାଇଡ୍କେ ଆସବେ ଆର୍ ଦେଖାବେ। ଇ ଜାଗାରେ ଦେଖୁନ୍, ପଟାପୁଟି ଲଗେଇ କରି ପୁରା ବଢ଼ିଆ ହିସାବେ କାମ କରୁଛନ୍, ମାନେ ଢଲେଇ କାମ ଚାଲିଛେ, ସ୍ଲାବ୍ ଢାଲୁଛନ୍ ଇଟା ଖାଲି। କିନ୍ତୁ ଇ ଜାଗାରେ ପୁରୁଣା ଯଦି ଦେଖବେ ବଏଲେ ପୁରୁଣା ସବୁ କିଛି ଅଛେ। ଇଆଡ଼େ ବି ପୁରୁଣା ଦିବାଲ ରହିଛେ, ଇ ଦିବାଲର ଯେନ୍ ପାଣି ଲିକେଜ୍ କରବା ଲାଗି ଇଟା ସବୁ ଥାଇପାରେ। ଏ ଦେଖୁନ୍ କେନ୍ତା ହିସାବେ ଗ୍ୟାପ୍ ମାନେ ମେଣ୍ଟେନ୍ କେନ୍ତା କରି କରିଛନ୍, କେନ୍ତା ହିସାବେ ସେ ଭାଇବ୍ରେଟର ୟୁଜ୍ କରିଛନ୍, କେନ୍ତା ହିସାବେ ଏ ଦେଖୁନ୍ ଇଟା ଫୋମ୍ ମାନେ ସବୁ ଲଗାଯାଇଛେ, କେନ୍ତା ହିସାବେ କରିଛନ୍ କେ ଜାଣି ଏ। କିନ୍ତୁ ଇଟା କାମ ଇହାଦେ ଚାଲିଛେ। ଆପଣମାନଙ୍କୁ ଦେଖାବାର ମୁଖ୍ୟ କାରଣଟା ଇଟା ଏ ଯେ ଯଦି ଆପଣମାନେ କାମ ଭଲ୍ କରି କରୁଛନ୍, ତ ପ୍ରୋଜେକ୍ଟ ପିଲରଟେ ଲଗାବାର ଲାଗି କାଁ ହେଲା ଯେ ଡରୁଛନ୍? କେନ୍ କାମ ଏ, କେନ୍ତିରୁ କାମ ଆସଲା, କେନ୍ତା ହିସାବେ କାମ ହଉଛେ, କେତେ ଲକ୍ଷ ଟଙ୍କାର କାମ ହଉଛେ, କେତେ କୋଟି ଟଙ୍କାର କାମ ହଉଛେ, ଏଟା କିଛି ବି ବୁଝି ନାଇଁ ହେବା। ତ ଆପଣମାନେ ଦେଖେଇ ନାଇଁ ପାରନ୍, ଏଟା ଆମେ ଜାଣମୁ କେନ୍ତା କରି ଯେ ଏ ଜାଗାରେ କେନ୍ତା ହିସାବେ କାମ ଆସଲା, କେତେ ଟଙ୍କାର କାମ ଆସଲା, କିଏ ଦେଇଛନ୍ ଯେ? ନାଇଁ, ଫାଇନାଲି ସରିଯିବା ଏନର୍ କାମ, ଆପଣ ଧରବେ ପଇସା, ଆପଣଙ୍କର ବତରେ ଆପଣ ପଲାବେ, ଲୋକମାନେ ଜାନା ଆସନା କରୁଥିବେ, ସେଇ ସମୟରେ, ମାନେ ବ୍ୟାରିକେଡ୍ଟେ ବି ଆପଣ ଦେଇ ପାର, ସେତେ ଦୂର ଏନ୍ ଲୋକ ଆସବା, ଜଣେ ଲୋକ ଇନୁ ଫିରି କରି ଯିବାର ଫେର୍ କେନ୍ଦ୍ରି କରି ଆସବା। ସେ ଡୁଲିରେ ଗୁଟେ ରାସ୍ତା ଏନ୍ତା ସାଧା ହିସାବେ ଥୁଇ ଦିଆଯାଇଛେ, ସେ ଡୁଲିରେ ସେ ରାସ୍ତା ଥି ପଲାବା। ଇଟା ହଉଛେ ଇନର୍ ସ୍ଥିତି ମାନେ। ତ ତୁରେକେଲା ଅଞ୍ଚଳର କଥା ଦେଖଉଛୁ ଆପଣମାନଙ୍କୁ। ତ ଇଟା ଆପଣମାନଙ୍କୁ ଦେଖଉଛୁ, ତୁରେକେଲା ବ୍ଲକର ଯେନ୍ଟା କି ହିଆଲ ପଞ୍ଚାୟତ ରହିଛେ, ତାର୍ ଅଣ୍ଡରରେ ମେ ବି ଇଟା ଆସୁ ହିଁ ଥିବା, ଯେନ୍ଟା କି ଆମେ ଜାଣିପାରୁଛୁ। ଆରୁ ଇ ଜାଗାରେ ତ କିଛି ଫଲକ ନାଇଁ ଲାଗ୍ବା, କାମ କେନ୍ତା ହିସାବେ ହେଇଛେ ସେ ଜିନିଷଟା ବି ଜଣା ନାଇଁ ପଡ଼ବା। ଆଉ ଇନର୍ ସ୍ଥିତିଟା ଆପଣମାନେ ନିଜେ ଦେଖୁନ୍ ଆଉ ଜାଣି ପକଉନ୍। ଇ ଯେନ୍ ଉଚାଟା ଦେଖୁନ୍, ମୋର୍ ପାଖାପାଖି ଏତ୍କି ଦୂର ତକ୍, ଏଡ଼ି ତକ୍, ମାନେ ଆଠୁ ତକ୍ ପଲେଇ ଆସୁଛେ ଇଟା, ବୁଝିପାରୁଛନ୍? ଇଟା ଆସୁଛେ, ଇ ଜାଗାରେ ଫେର୍ ମାଟି ଫିଲିଂ କରବେ, ଇଟା ଫେର୍ ଦବବା, ପାଣି ଫେର୍ ପଶବା, କେନ୍ତା ହେବା, କାଣା ହେବା, କିଛି ବି ମାନେ ଇତାର ଗ୍ୟାରେଣ୍ଟି ନାଇନ। ଯଦି ଇ ଜାଗାରଟା ଟିକୁଛେ ତ ଭଲ୍ କଥା ହେ, ନାଇହେଲେ ଯଦି ଲିକେଜ୍ କରୁଛେ ବୋଇଲେ ବହୁତ ଜଲ୍ଦି ଇଟା ଠପ୍ ହେଇଯିବା। ଇଟା ହଉଛେ ଇନର୍ ସ୍ଥିତି, ଯେନ୍ଟା କି ଆମେ ଦେଖାବାର୍ ଲାଗି ଚାହେନୁ ଆପଣମାନଙ୍କୁ। ଆମେ ନାଇଁ ଜାଣବା ଆକ୍ଚୁଆଲି କାଣା ହେଇଛେ ଇ ଜାଗାରେ। ଆମେ କେନ୍ସି ଠିକାଦାର କି କେନ୍ସି ପ୍ରଶାସନିକ ଅଧିକାରୀ କାହାକୁ ଆମେ ନାଇଁ କହେବା କି ତୁମେ ଖରାପ କାମ କରୁଛ। ତୁମର କାମ ଦେଖଲେ ହିଁ ଜଣା ପଡୁଛେ, ସେଟା ଲୋକମାନେ ହିଁ ନିର୍ଦ୍ଧାରିତ କରବେ ଯେ କାଣା ହଉଛେ। ଜଷ୍ଟ ଆମେ ଦେଖାବାର୍ ଲାଗି ଚାହୁଁଛୁଁ ଯେ ଆପଣ ଯଦି ଏନ୍ତା କାମଟି କରୁଛନ୍ ବୋଇଲେ ଇତାର ଲାଗି ପ୍ରୋଜେକ୍ଟ ପିଲରଟେ କାଁ ହେଲା ଯେ ବନେଇ ନାଇଁ ପାରବା? ଯଦି ବନେଇ ଦେବେ ବୋଇଲେ ସେହି କାମଟା ଲୋକମାନେ ଜାଣିଯିବେ। ଇଟା ଆକ୍ଚୁଆଲି ରିପେୟାରିଂ କାମ କି ନୂଆ କରି ବନବାର୍ ଲାଗି ଆସିଛେ ଏ କାମଟା? କନଷ୍ଟ୍ରକ୍ସନଟା ନ୍ୟୁଲି ହେବାର୍ ଲାଗି ଆସିଛେ କି ରିପେୟାରିଂ କାମ ଲାଗି ଆସିଛେ, କିଏ ଜାଣିପାରବା? କେନ୍ତା ହିସାବେ ଜାଣିପାରବା? ଯଦି ରିପେୟାରିଂ ଲାଗି ଆସିଛେ ତ କିଛି କଥା ନାଇଁ ଆଜ୍ଞା, ଆପଣ ରିପେୟାରିଂ କରୁନ୍। ଆଉ ଇ ଅଞ୍ଚଳର କାମକେ ତ ଆମେ ଭଲ୍ କରି ଜାଣିଛୁଁ, କେନ୍ତା ହିସାବେ କରସନ୍ ଯେ ସେଇ କାମଟା ତ ଦହ ଦହ ଦିଶସି। ଆଉ ଆପଣଙ୍କର ଥିରେ ବି ଝରସୁଛେ ସେଇ କାମର ଯେନ୍ ମାନେ ଦେଖଉଛନ୍ ଯେନ୍ତା ହିସାବେ ଯେ ଆମକୁ ସେଥିରେ ଆପତ୍ତି ନାଇଁନ, କିନ୍ତୁ ଆମେ ଜାଣବାର୍ ଲାଗି ଚାହୁଁଛୁ ଯେ ଇଟା କେନ୍ତା ହିସାବେ କାମ ଆସିଛେ, ଆଉ କେନ୍ନୁ କାମ ଆସିଛେ, କିଏ ଦେଇଛନ୍ କାମ, ଆର୍ କେନ୍ତା ହିସାବେ ଇ କାମଟେ କରାଯାଉଛି। କିଏ ତ ପ୍ରାଇଭେଟଲି ତାର୍ ନିଜର ହାତରୁ ଇ କାମଟେ ନାଇଁ କରୁଥିବା। ଆମର୍ ଟ୍ୟାକ୍ସ ପଇସାର ଯେହେତୁ ଇ କାମଟେ ହଉଛେ, ବୋଇଲେ ଆମେ ଜାଣବାର୍ ଲାଗି ଚାହୁଁଛୁ। ଆଉ ଇନର୍ ସ୍ଥିତି ଦେଖୁନ୍, ସେମ୍ ଦେଖୁନ୍, ଇ ସାଇଡ୍ରେ ବି ସେହି ସମାନ ସ୍ଥିତି। ଇଟା ହଉଛେ ପୁରୁଣା ଦିୱାଲ, ଇଟା ହଉଛେ ପୁରୁଣା ଦିୱାଲ। ଆଉ ଇ ପୁରୁଣା ଦିୱାଲରେ ହିଁ ମାନେ ଚାଲିଛେ କାମ। କ୍ୟାମେରାମ୍ୟାନ୍, ଆରାମସେ ଦେଖିକରି ଆସବ। ଦେଖୁନ୍, ଇଟା ହଉଛେ ସେହି ସ୍ଥିତି। ତଲ ଆଡ଼େ ଦେଖୁନ୍, ଗଛ ଲଗେଇ ଦିଆ ହେଇଛେ। ଭିତରକେ ଯିବାର୍ ଲାଗି ଡର୍ ଏ, ଭିତରକେ ନାଇଁ ବି ଯିବାର୍ କଥା। ଆଉ ଇଟା ହଉଛେ ଇନର୍ ସ୍ଥିତି। କେତେ ଦିନ ତକ୍ ଇ ପୁଲିଆ ଟିକବା ଆମେ ନାଇଁ ଜାଣି, କିନ୍ତୁ ଇଟା ହଉଛେ ତୁରେକେଲା, ତୁରେକେଲାରୁ ଯେନ୍ଟା କି ମୁଖ୍ୟ ରାସ୍ତା, କଣ୍ଟାବାଞ୍ଜିକେ ସଂଯୋଗ କରୁଥିବା ମୁଖ୍ୟ ରାସ୍ତାରୁ ଇଟା ଯାଇଛେ ବେହରେନ୍ ସିଲେଟ୍ ଆଉ ଫୁଲକାନିକେ ସଂଯୋଗ କରୁଥିବାର ଗୁଟେ ବାଇପାସ୍ ରାସ୍ତା, ଯେନ୍ଟା କି ରେଲୱେ ଫାଟକକେ ଦେଇକରି ଯାଏସି। ସେହି ଜାଗାରେ ଆମେ ଅଛୁ, ଆପଣମାନଙ୍କୁ ଦେଖଉଛୁ। ଇଟା ହଉଛେ ସେହି ପୁରୁଣା ଦିୱାଲ, ଆଉ ଇଟା ହଉଛେ ନୂଆ କରି ଖାଲି ଢଲେଇ କରି ଦଉଥିବା କଂକ୍ରିଟ ଆଏ। ତାର୍ ଛଡ଼ା ଅଲଗା କିଛି ଇ ଜାଗାରେ ନିନ। ଇଟାକେ ନେଇକରି ଆମର୍ କିଛି ବି ଏନ୍ତା ଅଭିଯୋଗ ନାଇଁନ। ଆମେ ଜଷ୍ଟ ଆପଣମାନଙ୍କୁ ଦେଖାବାର୍ ଲାଗି ଚାହେନୁ, ସାଧାରଣ ଲୋକମାନଙ୍କୁ ବତାବାର୍ ଲାଗି ଚାହେନୁ କେନ୍ତା ହିସାବେ କାମ ହଉଛେ। ଆଉ ଆପଣ କାଁ ହେଲେ ଯେ ପ୍ରଶ୍ନ କରି ପାରବା, କାଲକେ ଯଦି ଭାଙ୍ଗି ଯାଉଛେ ବୋଇଲେ ଆପଣମାନଙ୍କର ଟ୍ୟାକ୍ସ ପଇସାରୁ ହିଁ ଯାଉଛେ, ଆଉ ଆପଣମାନଙ୍କର ପଇସାକେ ହିଁ ଅପବ୍ୟବହାର କରାଯାଉଛି ଗୁଟେ ଜାଗାରେ। ଆଉ ଏଇ ଜାଗାରେ ଲୋକଙ୍କୁ କୁହା ବି ନାଇଁ ଯିବା କି ଅମକା କାମରୁ ହଉଛେ କି କେନ୍ କାମରୁ ହଉଛେ ଯେ, ସେଟା କେହି ବି ଜାଣି ନାଇଁ ପାରବା। ତ ସେଥିର୍ ଲାଗି ବୋଲିକରି, ଆପଣମାନଙ୍କର ଲାଗି ବୋଲିକରି ଗୁଟେ ସଚେତନ ଭିଡ଼ିଓଟି ଏଟା ଖାସ୍ କରି ବନାଯାଇଛି। ଏଥିରେ କାହାକୁ ଆମେ ଦୁଃଖ କରବାର୍ ଲାଗି ନାଇଁ ଚାହବା ବିଲକୁଲ ବି। ଇ ଜାଗାରେ ପୁରା ଦହ ଦହ ଦିଶୁଛେ ଯେ ଇନର୍ ଏଷ୍ଟିମେଟ୍ କାଣା ହେଇଥିବା ଆର୍ କେତେ କମ୍ ପଇସା ଆଇଥିବା, ସେଇଟା ଦହ ଦହ ଦିଶୁଛେ। ଆର୍ ଗପଲତି ହଉଥିବାର କଥା ବି ଇ ଜାଗାରେ ଦିଶୁଛେ। ଏଥିର୍ ଲାଗି ଯେ ଦେଖୁନ୍, ଇନ ଯେନ୍ ସାଇଡ୍ରେ ଗୁଟେ ହିଡ୍ ଏନ୍ତା ଦେଇଛନ୍, ଇ ହିଡ୍ ଏଥିର୍ ଲାଗି ଦେଇଛନ୍ ଯେ ଇ ଜାଗାରେ ପାଣି ଦେବେ ଆଉ ଇନ ପାଣି ଖାଏବା। କିନ୍ତୁ ଇଟା କାଏଁଥିରେ ଦିଆଯାଇଛେ ଦେଖୁନ୍, ଇଟା ହଉଛେ ମାଟିରେ ଦିଆଯାଇଛେ। ମାନେ ବଜେଟ୍ କାଣା ରହିଥିବା ସେହି ଆଜ୍ଞାମାନଙ୍କର ଯେ ଲୋକମାନେ ଇ ଜାଗାକେ ସେମାନେ ଦେଇଛନ୍, ମାଟି ପକେଇ ଦେଇଛନ୍। ଇ ଜାଗାରେ ସେମାନେ ମାଟି ପକେଇ ଦେଇଛନ୍ ଆଉ ମାଟି ଦେଇକରି ଇନ ପାଣି ଦଉଛନ୍। ଅତି ଦୁଃଖର କଥା, ବଜେଟ୍ ଆପଣଙ୍କର ଯଦି ନାଇଁନ ବଏଲେ ହିଁ ଆପଣମାନେ ପ୍ରୋଜେକ୍ଟ ପିଲର ବନେଇ ନାଇଁ ପାରିଥିବେ, ଆମର ଯାହା ଆଶା ଲାଗୁଛେ। କିନ୍ତୁ ଇ ଜାଗାରେ ହୁଏତ ସିମେଣ୍ଟର ଗୁଟେ ବାଉଣ୍ଡ୍ରି ଦେଇଦେବାର କଥା, ଆଉ ପାଣିଟା ଦେଇଦେଲେ ବହୁତ ସ୍ଥିର ହିସାବରେ ରହେତା, ଆର୍ ପାଣିଟା ବଢ଼ିଆ ହିସାବେ ୟୁଜ୍ ହେଇପାରତା। ଏଟା ମାଟିରେ ଲାଗିଯାଉଛେ ଆଜ୍ଞା, ଆଉ ମାଟି ଦେବାର ପ୍ରୋଭିଜନ୍ ରହେସି କି ନାଇଁ ରହେ, ଆପଣମାନେ ବେଟର୍ ଜାଣିଥିବେ, ଇଞ୍ଜିନିୟର ଆଜ୍ଞାମାନେ, ଯେନ୍ମାନେ ଇ ଜାଗାରେ ପାଠଶାଠ ପଢ଼ିକରି ଆସିଛନ୍ ଆଉ ଲୋକଙ୍କୁ ଭକୁଆ ବନଉଛନ୍। ଆମର୍ ଖାଲି କଥା ରହେଲା, ଆମେ ଟିକେ ଦେଖାବାର୍ ଲାଗି ଚେଷ୍ଟା କରସୁଁ, ଆଉ ସତ୍ କହେବାର୍ ଲାଗି ପ୍ରୟାସ କରିଥିସୁଁ, ଆଉ ଦେଖେଇଥିସୁଁ କି ଏନ୍ତା ପୁରୁଣା ଦିୱାଲ ସାଙ୍ଗେ ସାଙ୍ଗେ ଗୁଟେ ନୂଆ ଦିୱାଲ କରି ଦିଆଯାଏସି, ଆଉ ଲକ୍ଷାଧିକ ଟଙ୍କାକେ ଜଣଙ୍କର ପକେଟ୍କେ ଠେଲି ଦିଆଯାଏସି। ଇଟା ହଉଛେ ଇନର୍ ବ୍ୟବସ୍ଥା, ଯେନ୍ଟା କି ରହିଛେ ତୁରେକେଲା ବ୍ଲକର ହିଆଲ ପଞ୍ଚାୟତ ଅଣ୍ଡରରେ ଆସୁଥିବାର ଗୁଟେ ଜାଗାଟିଏ, ଆମେ ଯାହା ଅନୁମାନ କରିପାରୁଛୁଁ। ତ ଇ ଜାଗାକେ ନିହାତି ଭାବରେ ଧ୍ୟାନ ଦେବାର ବହୁତ ଜରୁରୀ ଏ। ପ୍ରଶାସନ ଇତାର ଉପରେ ଧ୍ୟାନ ଦଉନ୍। ଇ ଯେନ୍ କାମ ହଉଛି, ଏଟା କାଣା ଏ, ଇତାର ପ୍ରୋଜେକ୍ଟ ପିଲର ଟିକେ ଲଗେଇ ଦଉନ୍। ଆମେ ଆଗାମୀ ଦିନରେ ବି ଇ ଜାଗାକେ ଭିଜିଟ୍ କରି ଆସ୍ମା ଆଉ ଦେଖମା ଯେ ଆକ୍ଚୁଆଲି ପ୍ରୋଜେକ୍ଟ ପିଲରଟେ ଲାଗିଛେ କି ନାଇଁ ଲାଗବା କି କାଣା ଏ। ଯଦି ନାଇଁ ଲାଗିଥିବା, ବୋଲେ ସେହି ସମୟରେ ଆପଣଙ୍କର ପାଖେ କୋଶ୍ଚିନ୍ କରବାର୍ ଲାଗି ଯିମା, କୋଶ୍ଚିନ୍ର ଆନ୍ସର୍ ଦେବାର୍ ଲାଗି ଆପଣ ବାଧ୍ୟ ହେଇଯିବେ। ତ କିଛି କଥା ନାଇଁ, ଆପଣ ଦେଖୁନ୍, ଇ ଯେନ୍ ଖବର ରହିଛେ, ଏଟାକେ ନେଇକରି ଖାସ୍ କରି ଆପଣମାନଙ୍କର ମତାମତ କାଣା, ନିହାତି ଭାବରେ କମେଣ୍ଟ ବକ୍ସରେ ଲେଖିକରି ଜଣାବେ। ବହୁତ ବହୁତ ଧନ୍ୟବାଦ।